ତ ଆଜ୍ଞାମାନେ ନମସ୍କାର, ମୋର୍ ନାଁ ପିଣ୍ଟୁ ଆଉ ସ୍ୱାଗତ ଆପଣଙ୍କୁ ଆଉ ଗୋଟେ ନୂଆ ଭିଡିଓରେ। ତ ଆଜ୍ଞାମାନେ, ଯେନ୍ତା କି ଆପଣମାନେ ଜାଣିଥିବେ, ସିଏମ୍ କିଷାନ ଯୋଜନାର ଯେନ୍ତା କି ବହୁତ ସାରା ଗାଇଡଲାଇନ ଅଛି, ଯେନ୍ତା କି ଆଜିକା ଦେଖମା, ସେଥିର୍ ଲାଗି ଆପଣମାନେ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ତାର ଆଗରୁ ଆଜ୍ଞାମାନେ, ଆପଣମାନେ ଭିଡିଓକେ ଲାଇକ୍, ଭିଡିଓକେ ଲାଇକ୍ କରୁନ୍ ଆଉ ଚ୍ୟାନେଲକେ ସବସ୍କ୍ରାଇବ କରି ପାଖେ ଥିବାର ଘଣ୍ଟି ଚିହ୍ନ ଦାବି ଅଲ୍ ଆଇକନ୍ ସେଲେକ୍ଟ କରୁନ୍। କାଏଁ ବେଲେ ଯେନ୍ତା କି ଆଜିକା ଯେନ୍ତା କି ଆପଣମାନେ ଭୂମିହୀନରେ ଯେନ୍ତା କି କେତେ ଟଙ୍କା ମିଲୁଛେ, ଯେନ୍ତା କି ଆପଣଙ୍କୁ କେତେ ବେନିଫିଟ ପାଇପାରବେ, ଆଉ ଯେନ୍ତା କି ଆପଣମାନେ ଯଦି ଚାଷୀ ଗୁଟରେ ଯଦି ଚାଷୀ ଆକାରରେ ଯଦି ଆପଣଙ୍କ ଜମି ପଟ୍ଟାରେ ଯଦି ଆପଣମାନେ ଆପ୍ଲାଏ କରୁଛନ୍ ବେଲେ ସେଥିରେ ଆମକେ କେତେ ବେନିଫିଟ ମିଲି ପାରବା, ଆଉ କେନ୍ ଯୋଜନା ଆମେ ଆବେଦନ କରବାର କଥା, ସେ ସବୁ କିଛି ଭିଡିଓରେ ଆମେ ଯେନ୍ତା କି ଜାନମା। ସେଥିର୍ ଯେନ୍ତା କି ସିଏମ୍ କିଷାନ ଯୋଜନାରେ ଆମେ ଯେନ୍ତା କି ପୋର୍ଟାଲକେ ଯିମା, ଯେଥିରେ କି ଆପଣମାନେ ଯେନ୍ତା କି ଦେଖିକି ଜାଣିପାରବେ, ଠିକ୍ ଅଛେ। ସବୁଥିରୁ ଆମେ ଯେନ୍ତା କି ଇନ ଦେଖମା ବେଲେ ଆମେ ଦେଖିପାରୁଥିବେ, ଯେନ୍ତା କି ଆପଣମାନେ ନିଜର ମୋବାଇଲ ଫୋନ କିମ୍ବା ଗୁଗଲ କ୍ରୋମରେ ଆପଣମାନେ ସର୍ଚ୍ଚ କରବେ ସିଏମ୍ କିଷାନ, ଯେନ୍ତା କି ଆପଣମାନେ ସର୍ଚ୍ଚ କରୁଛନ୍ ବେଲେ ଆପଣଙ୍କୁ ଯେନ୍ତା କି ଇ ପୋର୍ଟାଲଟା ପଲେଇ ଆସବା, ଠିକ୍ ଅଛି। ତାପରେ ଇନକେ ଆସିଲା ପରେ ଆପଣମାନେ ଦେଖିପାରୁଥିବେ, ଏଠାନେ ଗୁଟେ ଅଛେ କାଣା, ସ୍କିମ୍ ଗାଇଡଲାଇନ, ଠିକ୍ ଅଛି। ତ ଇ ସ୍କିମ୍ ଗାଇଡଲାଇନ ଠାନେ କ୍ଲିକ୍ କରବେ। ଇନ ଯେତେବେଲେ କ୍ଲିକ୍ କରୁଛନ୍, ଆପଣମାନେ କି ଯେନ୍ତା କି ଇନ ଅଦର୍ସ ଠାନେ କ୍ଲିକ୍ କରବେ। ଅଦର୍ସ ନେ ଯେତେବେଲେ କ୍ଲିକ୍ କରିଦଉଛନ୍, ଆପଣଙ୍କୁ ଇନ ଯେନ୍ତା କି ଇନ କ୍ଲିକ୍ କରିଦେବେ, ଠିକ୍ ଅଛି। ତାପରେ ଯେନ୍ତା କି ଆପଣମାନେ ଭିଡିଓକେ ଲାଷ୍ଟ ପର୍ଯ୍ୟନ୍ତ ଦେଖୁନ୍, ଆପଣମାନେ ବି ଜାଣିପାରବେ, କିଛି ନା କିଛି ଇନଫରମେସନ ଆପଣଙ୍କୁ ଯେନ୍ତା କି କିଛି ଶିଖବାର ଦେଖବାର ଲାଗି ମିଳିଯିବା, ଠିକ୍ ଅଛି। ଆପଣମାନେ ଜାଣିପାରୁଥିବେ, ଯେନ୍ଥିରେ କି ଆପଣମାନେ ଦେଖିପାରୁଥିବେ, ଯେନ୍ତା କି ଆପଣମାନଙ୍କର ତଲକେ ସ୍କ୍ରୋଲ୍ ଡାଉନ୍ କରବେ, ଆଉ ଇନ ଦେଖିପାରୁଥିବେ, ଆମେ ଯେତେବେଲେ ସିଏମ୍ କିଷାନ ଯୋଜନା ଆବେଦନ କରୁଛୁଁ, ଯେନ୍ତା କି ଦେଖିପାରୁଥିବେ, ଇନ ଯେନ୍ତା କି ସାଫ ସାଫ ଆପଣମାନେ କିଛି ଆମକେ ଦେଖବାର ଲାଗି ପାମା ଆମେ ବେଲେ ଯେନ୍ତା କି ବିଭିନ୍ନ ବର୍ଗ ଅଧୀନରେ ପ୍ରଦାନ କରାଯାଇଥିବା ଆର୍ଥିକ ସାହାଯ୍ୟର ବିବରଣୀ ଉଲ୍ଲେଖ କରାଗଲା। ଯେନ୍ଟା କି କେନ କେତେ ଟଙ୍କା ମିଲୁଛେ ଆଉ କେନ୍ ଚାଷରେ, ଯେନ୍ଟା କି କେନ୍ ଆମେ ଯଦି ଫର୍ମ ପକାମା ବେଲେ କେତେ ଟଙ୍କା ମିଲୁଛେ, ସେ ସବୁ କିଛି ଇନ ଲେଖା ହେଇଛେ, ଠିକ୍ ଅଛେ। ଯେନ୍ଥିରେ କି ଆମେ ଇଟାକେ ଯେନ୍ଟା କି ଭଲସେ ଯେନ୍ଟା କି ବୁଝମା ଆଉ ଜାନମା ବି, ଠିକ୍ ଅଛେ। ସେଥିର୍ ଲାଗି ଆପଣମାନେ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଦେଖୁନ୍ ଆଜ୍ଞାମାନେ, ପହିଲା ତ ଆପଣଙ୍କର ଯେନ୍ଟା କି କୃଷକ ବର୍ଗ ବା ଯେନ୍ଟା କି ଆପଣଙ୍କୁ ସେ ଭଳିଆ ଦିଆହେଇଛେ, ଯେନ୍ଟା କି ଏସ୍ଏମ୍ଏଫ୍, କ୍ଷୁଦ୍ର ଓ ନାମମାତ୍ର ଚାଷୀ, ଠିକ୍ ଅଛେ। ଇଟା ତ ଆପଣମାନେ ଜାଣିଗଲେ। ତାପରେ ଯେନ୍ଟା କି ଆମେ ଯଦି କ୍ଷୁଦ୍ର ଓ ନାମମାତ୍ର ଚାଷୀରେ ଯଦି ଫର୍ମ ପକଉଛୁ କିମ୍ବା ଅନଲାଇନ କରୁଛୁ, କେନ୍ସି ବି ଆପଣମାନେ ସିଏସସି ସେଣ୍ଟର କିମ୍ବା ଜନସେବା କେନ୍ଦ୍ର କିମ୍ବା ଆପଣମାନେ ମୋ ସେବା କେନ୍ଦ୍ରରେ ଯାଇକରି ଏଟା ଆବେଦନ ବି କରିପାରବେ, କେନ ବି ଅନଲାଇନ ଦୁକାନରେ ଆପଣମାନେ ଆପ୍ଲାଏ ବି କରିପାରବେ, ଠିକ୍ ଅଛେ। ତାପରେ ଯେନ୍ଟା କି ଆପଣଙ୍କର, ଯେନ୍ଟା କି ଇଥିରେ ଯଦି ଫର୍ମ ପକଉଛନ୍, ଯେନ୍ଟା କି କ୍ଷୁଦ୍ର ଓ ନାମମାତ୍ର ଚାଷୀରେ, ବେଲେ ଆପଣଙ୍କୁ ଯେନ୍ଟା କି ସିଏମ୍ କିଷାନ ତରଫରୁ ଯେନ୍ଟା କି ଆପଣଙ୍କୁ ଦୁଇଟି ସମାନ କିସ୍ତିରେ ବାର୍ଷିକ 4000 ଟଙ୍କା ଆପଣଙ୍କୁ ମିଲବା, ଠିକ୍ ଅଛେ। ଦୁଇଟା କିସ୍ତି ଆପଣମାନେ ପାଇଯିବେ, ଠିକ୍ ଅଛେ। ଯଦି ଆପଣମାନେ ଯେନ୍ଟା କି କ୍ଷୁଦ୍ର ଓ ନାମମାତ୍ର ଚାଷୀରେ ଯଦି ଫର୍ମ ପକଉଛନ୍ ବେଲେ। ସେକେଣ୍ଡ ହେଇଗଲା ଆପଣଙ୍କର ପିଏମ୍ କିଷାନର କଥା, ଠିକ୍ ଅଛେ। ପିଏମ୍ କିଷାନରେ କାଣା ଅଛେ? ତିନଟି ସମାନ କିସ୍ତିରେ ବାର୍ଷିକ 6000 ଟଙ୍କା ଆପଣଙ୍କୁ ଯେନ୍ଟା କି ମିଳିଯିବା। 6000 ଟଙ୍କା ଆପଣମାନେ ପାଇବେ ତିନଟା କିସ୍ତି ଆକାରରେ। ବର୍ଷେକେ ତିନଟା କିସ୍ତି ଦେବା, 2-2 ହଜାର କରିକି, ଠିକ୍ ଅଛେ। 2, 2, 4, 2, 6000 ଟଙ୍କା ଆପଣମାନେ ପାଇଗଲେନ, ଯଦି ଆପଣମାନେ ଯେନ୍ଟା କି ଏସ୍ଏମ୍ଏଫ୍ ବା ଯେନ୍ଟା କି କ୍ଷୁଦ୍ର ଓ ନାମମାତ୍ର ଚାଷୀରେ ଯଦି ଆପଣମାନେ ଫର୍ମ ପକଉଛନ୍ ବେଲେ। ଇଟା ଆପଣମାନେ କ୍ଲିୟର ହେଇଗଲେ। ତାପରେ ସେକେଣ୍ଡ ହେଲା ଆପଣମାନଙ୍କର ଯେନ୍ଟା କି ଏମ୍ଏଲ୍ଏଫ୍, ଠିକ୍ ଅଛେ, ଯେନ୍ଟା କି ମାଧ୍ୟମ ଓ ବଡ଼ ଚାଷୀ। ଯେନ୍ଟା କି ଆପଣମାନେ ମାଧ୍ୟମ ବା ଯେନ୍ଟା କି ବଡ଼ ଚାଷୀରେ ଯଦି ଫର୍ମ ପକଉଛନ୍ ବେଲେ, ଯେନ୍ଟା କି ସିଏମ୍ କିଷାନ ଯୋଜନାରେ ଯଦି ଆବେଦନ କରୁଛନ୍ ବେଲେ, ଆପଣମାନଙ୍କୁ ଯେନ୍ଟା କି 4000 ଟଙ୍କା ଇନ ନାଇଁ ମିଲେ, ଇଟା ଆପଣମାନେ ଜାଣିଗଲେ, ଇଟା ଗଲା, ଫେଲ୍ ହେ। ଆପଣମାନେ ଇନ ଯେନ୍ଟା କି ଆପଣଙ୍କୁ କିଛି ବି ଇନ ମାନେ ପଇସାଟା ନାଇଁ ମିଲେ। ସେ ହିସାବରେ ଯଦି ଆମେ ଦେଖମା ବେଲେ, ଆପଣଙ୍କୁ ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟ ତରଫରୁ ଯେନ୍ଟା କି ପିଏମ୍ କିଷାନରେ ଆପଣମାନେ ପାଇଯିବେ 6000 ଟଙ୍କା, ତିନଟା କିସ୍ତି, ଠିକ୍ ଅଛେ। ଯଦି ଆପଣମାନେ ମଧ୍ୟମ ଓ ବଡ଼ ଚାଷୀରେ ଯଦି ଫର୍ମ ପକଉଛନ୍ ବେଲେ। ଏଥିରେ ମାଇନସ୍ ପଏଣ୍ଟ କାଣା ହେଲା? ଆମେ ଯେନ୍ଟା କି ଇନ ଯେନ୍ ଆମେ ସିଏମ୍ କିଷାନ ଯୋଜନାରେ ଯେନ୍ ବେନିଫିଟଟା ପାବାର୍କେ ଯାଉଥିଲୁ, ସେଟା ଆମେ ଇନ ଯେନ୍ଟା କି କଟିଗଲୁ, ଯେନ୍ଟା କି ଆମେ ବଡ଼ ଚାଷୀ ଯଦି ହେଇଛୁଁ ବେଲେ, ବଡ଼ ପରଜା ଘର କିମ୍ବା ଆପଣଙ୍କର ବହୁତ ଜମି ଅଛି ବେଲେ, ଆପଣମାନେ ଇନ କଟିଯିବେ, ଠିକ୍ ଅଛେ। ଆଉ ଗୁଟେ ଅଛେ ଯେନ୍ଟା କି ଭୂମିହୀନ ଚାଷୀ ପରିବାର, ଯେନ୍ଟା କି ଏଲ୍ଏଏଚ୍। ତ ଭୂମିହୀନ ଚାଷୀ ପରିବାର ଲାଗି କାଣା ଅଛେ? ଯେନ୍ଟା କି ଦେଖିପାରୁଥିବେ, ଯେନ୍ଟା କି ଏକକାଳୀନ ସହାୟତା ତିନିଟି କିସ୍ତିରେ 12,500 ଟଙ୍କା ଆପଣଙ୍କୁ ମିଳିଯିବା, ଠିକ୍ ଅଛେ। ଯଦି ଆପଣଙ୍କର ଜମି ବାଡ଼ି ନିନ କିମ୍ବା ପାର୍ଚା ପଟ୍ଟା କାହିଁ ନିନ, ଯଦି କିଛି ବି ନିନ ବେଲେ ଆପଣମାନେ ଭୂମିହୀନରେ ପକାବେ ଫରମଟା, ଠିକ୍ ଅଛେ। ଇ ଭୂମିହୀନରେ ଯଦି ପକଉଛନ୍ ବେଲେ ଆପଣଙ୍କୁ ଷ୍ଟେଟ୍ ଗଭର୍ଣ୍ଣମେଣ୍ଟ ବା ଯେନ୍ଟା କି ଓଡ଼ିଶା ସରକାର ଆମକୁ 12,500 ଟଙ୍କା ଦେବେ। ଇଟା ଆପଣମାନେ ଜାଣିଗଲେ। ଲେକିନ୍ ଆଜ୍ଞାମାନେ, ସେ କେସ୍ରେ ପିଏମ୍ କିଷାନ ଯୋଜନାରେ ଆମକୁ କିଛି ବି ନାଇଁ ମିଲେ, ଇଟା ଆପଣମାନେ ଜାଣିଗଲେ। ପ୍ରାୟତଃ ଆମେ ଯେନ୍ଟା କି ଯେତେ ବି ଆବେଦନ କରୁଛୁଁ, ଆମେ ଯେନ୍ଟା କି କେନ ଆବେଦନ କର୍ମା, ଯେନ୍ଟା କି ଆପଣମାନେ ବେଶୀରୁ ବେଶୀ ଫରମ ପକାବେ, ଯେନ୍ସି ବି ଅନଲାଇନ୍ ଦୁକାନକେ ଯାଉଛନ୍ କିମ୍ବା କରୁଛନ୍ ବେଲେ ଆପଣମାନେ ଯେନ୍ଟା କି ଇ ଇ ଫର୍ମଟା ଫିଲ୍ଅପ୍ କରେ କରାବେ। କେନ୍ଟା? SMF ବା ଯେନ୍ଟା କି କ୍ଷୁଦ୍ର ଓ ନାମମାତ୍ର ଚାଷୀରେ ଯେନ୍ଟା କି ଆପ୍ଲାଏ କରେ କରାବେ। କାଁଜେ ବେଲେ ଏଥିରେ ଷ୍ଟେଟ୍ ଗଭର୍ଣ୍ଣମେଣ୍ଟର ବି ପଇସା ମିଲୁଛେ, ଆଉ ଇଆଡ଼େ ଯେନ୍ଟା କି ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟର ବି ମିଲୁଛେ। ଯଦି ଆଜ୍ଞା ମାନେ ଆପଣମାନେ ଯଦି MLF ର ଯେନ୍ଟା କି ମଧ୍ୟମ ବା ବଡ଼ ଚାଷୀରେ ଯଦି ପକଉଛନ୍, ଖାଲି ଆପଣଙ୍କୁ ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟର ସ୍କିମ୍ର ପଇସା ପାଇବେ 6000 ଟଙ୍କା, ଲେକିନ୍ ଆଜ୍ଞା ଷ୍ଟେଟ୍ ଗଭର୍ଣ୍ଣମେଣ୍ଟରେ କଟିଯିବେ। ଯଦି ଆପଣମାନେ ଯେନ୍ଟା କି ଲ୍ୟାଣ୍ଡଲେସ୍ ବା ଭୂମିହୀନରେ ପକଉଛନ୍ ବେଲେ ଷ୍ଟେଟ୍ ଗଭର୍ଣ୍ଣମେଣ୍ଟର ପଇସା ପାଇବେ 12,500 ଟଙ୍କା, ଇଆଡ଼େ ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟରେ କଟିଯିବେ। ଇଟା ଆପଣମାନେ ଜାଣିଗଲେ। ଲେକିନ୍ ଆମେ ଆବେଦନ କେନ କର୍ମା? ଆମେ ଆବେଦନ କର୍ମା ଯେନ୍ଟା କି ଆମର ଯଦି ଜମି ପଟ୍ଟା ଅଛେ କିମ୍ବା ଆଣ୍ଟ ମାମୁଲି କିମ୍ବା ବାହାଲ ମାମୁଲି କିମ୍ବା ଆପଣଙ୍କର କିଛି ବି ଯଦି ଅଛେ ବେଲେ ଆପଣମାନେ ପ୍ରାୟ ଇଥିରେ ଫର୍ମ ପକାବାର୍ ଲାଗି ଚେଷ୍ଟା କରବେ। କାଁଜେ ବେଲେ ଇଥିରେ ଦୁହିଥିର ସ୍କିମ୍ର ପଇସାଟା ମିଲି ପାରୁଛେ। ଇଟା ଆପଣମାନେ ଜାଣିଗଲେ। ଆର୍ କାଣା ଅଛେ କି ଗାଇଡଲାଇନ୍? ଇଟା ତ ଆପଣମାନେ ଜାଣିଗଲେ, ଯେନ୍ଟା କି କେନ୍ଥିରେ କେତେ ଟଙ୍କା ମିଲୁଛେ କାଣା ଆପଣମାନେ ଯେନ୍ଟା କି ଆପଣମାନେ ଜାଣିଗଲେ, ଠିକ୍ ଅଛେ। ଦେଖିପାରୁଥିବେ ଇନ ତାର ଯେନ୍ଟା କି କ୍ରାଇଟେରିଆ ବି ଦିଆ ହେଇଛେ, ଯେନ୍ଥିରେ କି ଆପଣମାନେ ଦେଖି ବି ପାରୁଥିବେ, ଯେନ୍ଥିରେ କି ପ୍ରଥମ କିସ୍ତି ଯେନ୍ଟା କି ଆପଣଙ୍କୁ ଦେଖିପାରୁଥିବେ, ଇଟା ହଉଛେ ଯେନ୍ଟା କି ଭୂମିହୀନର, ଠିକ୍ ଅଛେ। ଭୂମିହୀନର ଯେନ୍ଟା କି ଆପଣଙ୍କୁ ପ୍ରଥମ କିସ୍ତି ହେଇଗଲା ଯେନ୍ଟା କି ଆପଣଙ୍କର 5000 ଟଙ୍କା, 2 ନମ୍ବର କିସ୍ତି 5000 ଟଙ୍କା, ଆଉ 3 ନମ୍ବର କିସ୍ତି ଯେନ୍ଟା କି 2500 ଟଙ୍କା, ଠିକ୍ ଅଛେ। 5 5 10, 11, 12,500 ଟଙ୍କା ଟୋଟାଲ ହେଇଗଲା। ତାପରେ ଯଦି କ୍ଷୁଦ୍ର ଆଉ ନାମମାତ୍ର ଚାଷୀରେ ଯେନ୍ଟା କି ଆପଣଙ୍କୁ କାଣା ହେଲା, ଯେନ୍ଟା କି 2 ହେକ୍ଟରରୁ କମ୍ ଜମି ଥିବାର ଅଛେ, 2 ହେକ୍ଟରରୁ କମ୍ ହିଁ ଥିବାର ଅଛେ। ଆପଣମାନେ ଯେନ୍ଟା କି ଗୁଗୁଲରେ ବି ଏକର ଟୁ ହେକ୍ଟର ବି ମାରିଦେବେ ବେଲେ ଆପଣମାନେ ପଲେଇ ଆସବା, କିଛି ଟେନସନ୍ ନେବାର ନାଇଁ ନ। ତାପରେ ସେକେଣ୍ଡ ରହିଲା ଯେନ୍ଟା କି 2 ହେକ୍ଟରରୁ ଅଧିକ ଜମି ଥିବା କେବଳ, ଦେଖିପାରୁଥିବେ, PM କିଷାନ ଆବେଦନକାରୀଙ୍କ ପାଇଁ, ଯେନ୍ଟା କି ଯଦି 2 ହେକ୍ଟରରୁ ଅଧିକା ଜମି ଅଛେ ବେଲେ ସେମାନେ ଯେନ୍ଟା କି PM କିଷାନ ଯୋଜନା ଆବେଦନ କରିବେ। ଯଦି ଯେନ୍ମାନେ ଭୂମିହୀନ ଅଛନ୍ ତ ସେମାନେ ଯେନ୍ଟା କି ଇନ ଆପ୍ଲାଏ କରିପାରବେ, ଯେନ୍ଟା କି ମନରେଗା ଜବ୍ କାର୍ଡ ଦେଇକରି ଭୂମିହୀନ ଚାଷୀରେ, ଠିକ୍ ଅଛେ। ଏଇଟା ଆପଣମାନେ ଜାଣିଗଲେ। ତ ଏଇ ଭଳିଆ ଯେନ୍ଟା କି କିଛି ଯେନ୍ଟା କି ଆମର ପାଖେ ଯେନ୍ଟା କି ଗାଇଡଲାଇନ୍ ଅଛେ, ଏଇଟା ମାନେ ଆମେ ଦେଖବାର ଅଛେ। ତାପରେ NPCI DBT link active ରଖବେ। ଆଉ ଯେନ୍ଟା କି ଆପଣମାନେ ଦେଖିପାରୁଥିବେ କେନ୍ ପୋର୍ଟାଲରେ ଆବେଦନ କରବେ ଆପଣମାନେ, ଯେନ୍ଟା କି କେତେଟା ଡକୁମେଣ୍ଟ ଆପଣଙ୍କୁ ଲାଗ୍ବା, ଯେନ୍ଟା କି ଆପଣଙ୍କର ପଟ୍ଟା ଲାଗ୍ବା, ଯେନ୍ଥିରେ କି ଆପଣମାନେ ଯେନ୍ଟା କି ଇନ ଦେଖିପାରୁଥିବେ କୃଷକ ଓଡ଼ିଶା ପୋର୍ଟାଲରେ ଆପଣମାନେ ଯେନ୍ଟା କି ଜନସେବା କେନ୍ଦ୍ରକେ ପୋର୍ଟାଲ କିମ୍ବା ଆପଣଙ୍କର ଯେନ୍ଟା କି କେନ୍ସି ବି ଅନଲାଇନ୍ ଲ୍ୟାପଟପ୍ରେ ବି ଆପଣମାନେ ଆବେଦନ କରିପାରବେ। ତାପରେ ରହିଗଲା ଆପଣଙ୍କର ଇନ ଯେନ୍ଟା କି ହେଲା ଆପଣଙ୍କର ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟର PM କିଷାନ ଯୋଜନା, ଇନ ଆବେଦନ କରବେ। ସେକେଣ୍ଡ ହେଲା ଆପଣଙ୍କର ଯେନ୍ଟା କି ଓଡ଼ିଶା ଗଭର୍ଣ୍ଣମେଣ୍ଟର ଯେନ୍ଟା କି CM କିଷାନ ଯୋଜନା ଆବେଦନ କରବେ। ତ CM କିଷାନ ଯୋଜନା ସେଟା ଭୂମିହୀନ ବି ସେଥିରେ ଆପ୍ଲାଏ ହେବା, ଆଉ ଯେନ୍ଟା କି ଆପଣଙ୍କର ଚାଷୀ ବି ହେବା। ତ ଏଇଭଳିଆ ଯେନ୍ଟା କି ଆପଣ ଜାଣିଗଲେ। ତ ଏଇଟା ଥିଲା ଯେନ୍ଟା କି ଆପଣଙ୍କର କିଛି ଯେନ୍ଟା କି ମୁଇଁ ଆପଣଙ୍କୁ ଯେନ୍ଟା କି ଜଣାବାର ଲାଗି ଚାହୁଁଥିଲି, ଯେନ୍ଥିରେ କି ଆଉ ବି ଯଦି କିଛି ବି ଆପଣଙ୍କର ଏନି ଡାଉଟ୍ କ୍ୱେଶ୍ଚିନ୍, ଆପଣମାନେ କମେଣ୍ଟ କରୁନ୍, ଯେନ୍ଟା କି କମେଣ୍ଟ ବକ୍ସ ସବୁବେଲେ ଖୁଲା ହେଇଛେ, ଠିକ୍ ଅଛେ। ତ ଏଇଭଳିଆ ଆପଣମାନେ ଯେନ୍ଟା କି ଦେଖିପାରୁଥିବେ ଯେନ୍ଟା କି କିଛିଟା ଗାଇଡଲାଇନ୍ ଥିଲା, ଯେନ୍ଟା କି ମୁଁ ଆପଣଙ୍କୁ କହିବାର ଲାଗି ଚାହିଁଲି। ତ ଏଇଟା ଥିଲା ଫୁଲ୍ ଭିଡ଼ିଓ। ଆଶା କରୁଛେ ଆପଣମାନେ ଭିଡ଼ିଓକେ ଦେଖିକି ଜାଣିପାରୁଥିବେ। ଆର୍ ବି ଯଦି କିଛି କ୍ୱେଶ୍ଚିନ୍, ଏନି ଡାଉଟ୍ ଥିବା ବେଲେ ବି ଆପଣମାନେ ନିହାତି କମେଣ୍ଟ କରିପାରବେ, ଆଉ ଆପଣମାନେ କହିପାରବେ ଯେ ଆପଣଙ୍କର ଯେନ୍ଟା କିଛି ବି ଯଦି ଇସ୍ୟୁ ଅଛି ବେଲେ, ଠିକ୍ ଅଛେ। ତ ଏଇଭଳିଆ ଭିଡ଼ିଓକେ ଏଣ୍ଡ କର୍ମା। ଧନ୍ୟବାଦ, ନମସ୍କାର, ଜୁହାର।